ହ୍ୟାଲୋ ଗାଇସ୍, ଆଉ ନନୀର ମୁଣ୍ଡନର ଭିଡିଓ ତ ଛାଡ଼ି ସାରିନିନ। ତାର୍ ମୁଣ୍ଡନ କଲା ପରେ ଯେନ୍ ଛୁଆମାନଙ୍କୁ ଭୋଗ ଦେସନ୍, ତ ଭୋଗ ତାର୍ ଆର ଦିନେ, ତାର୍ ଆର ଦିନ, ଇଟା 23 ତାରିଖ ଭିଡିଓ ତ ଛାଡ଼ଲିନ, ଇଟା ତାର୍ 24 ତାରିଖର ଭିଡିଓ। ନନୀର ଯେନ୍ ହରିଶଙ୍କରରୁ ଆସ୍ଲୁ, ତାପରେ ତ କିଛି ନି କରି। ତାପରେ ସକାଲେ 24 ତାରିଖର ସମସ୍ତେ ମିଶିକରି, ମୋର୍ ନାନୀ ମାନେ, ମୋର୍ ବହେନ୍, ମୋର୍ ଭାଉଜ ମିଶିକରି ଜଣେ ତରକାରୀ, ପୁରୀ, ଖିରି ବନେଇକରି ଛୁଆମାନଙ୍କୁ ଭୋଗ ଦେଇଦେନୁ। ଆଉ ଦେଖୁନ୍, ଜୁଏରେ ଏକା ମତେ, ଆମେ ଗାଁ ଗଲେ ମୁଇଁ ପ୍ରାୟ, ଆମ ଘରେ ରାନ୍ଧସନ୍, ଗ୍ୟାସ୍‌ଥି ରାନ୍ଧସନ୍, ହେଲେ ବି ଆମେ ସମସ୍ତେ ବହେନ୍ ମାନେ ଗଦା ହେଲେ ଆମେ ଜୁଏଥି ଏକା ସବୁ କରସୁଁ, କାଏଁଯେ ନା ବହୁତ୍ ଲୋକ୍ ହେସୁଁ ଆଉ ଦୁଆରେ ଏକା ସବୁ କିଛି କରସୁଁ। ତ ଇଟା ସବୁ ଦୁଆରେ ଏକା ବନିଛେ ଜୁଏରେ, ଖିରି, ପୁରୀ, ତରକାରୀ ସବୁ ଜୁଏରେ ବନିଛେ। ଏଇଟା ସବୁ ମୋର୍ ନାନୀ କ୍ୟାମେରା ଟିକେ ଟିକେ, ଛୁଆମାନଙ୍କର୍ ଲାଗି ତ ଭିଡିଓ ବି ପୁରା ଉଠେଇ ନି ହୁଏ, ଖାଲି ଟିକେ ଟିକେ ଉଠେଇ ଦଉଥିନି, ଆଉ ଉଠେଇ ନି ହୁଏ ଗାଁଥି ବେଶୀ। ଆଉ ଏଇଟା ଦେଖ, ପୁରୀ ଛାନବାରଟା ବି ଚାଲିଥାଏ, ଇଆଡ଼େ ବନା ହଉଥାଏ ବି, ଇଆଡ଼େ ତରକାରୀ, ଖିରି ସବୁ ଏକା ଇ ଗୁଟେ ଚୁଲ୍ହିରେ ଏକା ବନେଇ ପକାନୁ। ଆଉ ବେଶୀ ଲୋକ୍ ହେସୁଁ ତ ହେଥିର୍ ଲାଗି। ଯେତେ କରବାର୍ କଥା ଛୁଆମାନଙ୍କୁ ଦେଇକରି, ଭୋଗ ବନେଇ ଦେଇକରି ଛୁଆମାନଙ୍କୁ ଭୋଗ ଦେଇଦେମୁ, ସବୁ ଡାକିକରି ଦେଇଦେନୁ। ଏଇଟା ସବୁ ଛୁଆମାନେ ଖାଉଛନ୍। ଆର୍ ଘରର୍ ବି ବଡ଼୍ ବଡ଼୍ ଲୋକ୍ ଯେତେ, ଆମର୍ ପରିବାର୍ ଯେତେ ଆମେ ଅଛୁ, ଆମ ଘରେ ମୋର୍ କାକା ଘର୍ ସମସ୍ତେ ଏବେ ଖାଇଦେବେ। ଆଉ ଖାଲି ତ ଛୁଆମାନଙ୍କୁ ଡାକିଥିସୁଁ, ଏନ୍ତା କାହାକେ ନି ଡାକି, ଆର୍ ସବୁ ଘରେ ପରିବାର୍ ହେ। ଆଉ ରାତି ବି ଏକା, ନାଇଁ, ରାତି ବି ରାନ୍ଧସୁଁ ଏନ୍ତା ଯେ ରାତିର୍ ବେଲେ ଟିକେ ଭିଡିଓ ବନେଇ ନି ହେଇ, କାଏଁଯେ ନା ଆମର୍ ସନ୍ଧ୍ୟାକେ ଆମର୍ ଗାଁକେ ହାତୀ ଆଇଥିଲା ତ, ଭିଡିଓ ଫିଡିଓ ବେଶୀ ନି ବନେଇନ, ଜଲ୍ଦି ଜଲ୍ଦି ରାନ୍ଧିଦେନୁ। ଆଉ ଭିଡିଓ ନି ବନେଇନ, ଆଉ ଏନ୍ତା କିଛି ବି ନି ବନେଇନ, ଖାଲି ଭାତ୍, ଦାଏଲ୍, ଖଟା ଆଉ ମାଂସ ଖାଲି କରିଥିନୁ, କିଛି ନି କରିଥି ରାତିରେ। ଆଉ ଭଲ୍ ଲାଗ୍ବା ବଏଲେ ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ। ଇଟା ମୋର୍ ଝିର ମୁଣ୍ଡନର ଏତ୍କି ଖାଲି ପାର୍ଟି ଥିଲା, ବେଶୀ କିଛି ପାର୍ଟି ନି ଥେଇ, ଏତେ ବସ୍ ଖାଲି ପାର୍ଟି ଥିଲା। ଆଉ କମେଣ୍ଟ କରବେ ହେଁ, କାହା କାହାକେ ଚୁଇଲ୍‌ଥି ରାନ୍ଧଲାଟା ଭଲ୍ ଲାଗ୍ସି ଯେ। ମତେ ତ ଆମର୍ ଗାଁ ଗଲେ ପୁରା ବହୁତ୍ ଭଲ୍ ଲାଗ୍ସି। ଆମେ ବହୁତ୍ ହେଇଯାଏସୁଁ ନାନୀ ବହେନ୍ ବେଲେ ଆମେ ଦୁଆରେ ଏଖା ରାନ୍ଧସୁଁ। ଖାଲି ବର୍ଷା ମାସ୍ ନି ହେବାର୍ କଥା, ଖରା ମାସ୍, ଥଣ୍ଡା ମାସ୍ ଦୁଆରେ ଏଖା ରାନ୍ଧସୁଁ। ଆଉ ବାହାରେ ଏଖା ଖାଏସୁଁ। ଆଉ ମୋର୍ ନାନୀ ଇଟା ରାନ୍ଧୁଥିଲା। ସବ୍ ମିଶିକରି ନ, ସେ ଇଛେ, ଇଛେ, ତାମାନେ କିଏ ରାନ୍ଧିଛେ ବୋଲି ନାଇଁ, ସଭେ ମିଶିକରି ଏଖା କରସୁଁ। ମସଲା ରେଡି ହେଇଗଲା। ବାକି ଚୁଲ୍‌ରେ ଏତେ ଯେ ଜଲ୍ଦି ହେଇଯାଏସି, ବହୁତ୍ ଜଲ୍ଦି ହେଇଯାଏସି। ଟେନସନ୍ ବି ନି ଥାଏ, ଖାଲି ହାତ୍ କଲା ହେବା, ସେ ଡେକ୍ଚି ମାନେ ଯେନ୍ ମଜା ମୁଜି କଲେ, ବାକି ରାନ୍ଧବାରଟା ବହୁତ୍ ଜଲ୍ଦି। ତ ଏଟା ଏକା ଭଲ୍ ଲାଗ୍ସି, ବାକି ବର୍ତନ୍ ଧୁଇଲା ବେଲେ ବହୁତ୍ ଟେନସନ୍। ଆଉ ଲାଇକ୍ କରବେ ନା, ଲାଇକ୍ କଲେ ବହୁତ୍ ଖୁସ୍ ଲାଗ୍ସି, ଆଉ କମେଣ୍ଟ ବି କରବେ। ଆଉ ଭ୍ୟୁ ଗଲେ ତ ଆଉ ଖୁସ୍ ହେଇଯାଏସି ପୁରା। Bye bye.